ମର୍ଣ୍ଣିଂ। ବଡ଼ ମାନକୁ ମୋର ଜୁହାର ଆଉ ସାନ ମାନକେ ବହୁତ ସାରା ଭଲ ପାଇବାର। ମୁଇଁ ଦୀପା ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ ଚ୍ୟାନେଲରେ ଫିର ଗୁଟେ ନୂଆ ରେସିପି ଆନିକିନା, ଯେନ୍ଟା କି ଆଶା କରୁଛେ ଆପଣ ସମସ୍ତଙ୍କୁ ବହୁତ ହି ଭଲ ଲାଗବା ବୋଲିକିନା। ସେଟା ହଉଛି ଏଗର ଚପ୍। ଏଗ ଚପ୍ ଆମେ କେନ୍ତା ଘରେ ବନାମା ଆଉ ଠେଲାର ଟେଷ୍ଟ ନେଇ ପାରମା, ଯେ ଭିଡିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ। ଆଉ ଯଦି ଭିଡିଓ ଭଲ ଲାଗବା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବାର ନାଇଁ ଭୁଲବେ। ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ ପ୍ଲିଜ ମୋର ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଆଉ ବଢ଼ିଆ ବଢ଼ିଆ କମେଣ୍ଟ କରବେ, ଯେନ୍ କମେଣ୍ଟ ପଢ଼ିକିନା କି ମୁଇଁ ଆହୁରି ମୋଟିଭେଟ ହେମି ଆଉ ମୁଇଁ ମୋର ଫ୍ରେଣ୍ଡସ୍ ମାନକେ ଆହୁରି ବଢ଼ିଆ ବଢ଼ିଆ ରେସିପି ଆନିକିନା ଦେଖେଇ ପାରମି। ପ୍ଲିଜ ଆପଣ ମାନେ ସପୋର୍ଟ କରୁନ୍ ଆଉ ମୁଇଁ କେନ୍ତା କରି ଆଗକେ ବଢ଼ମି ଯେ ମତେ ବ୍ଲେସ୍ କରୁନ୍ ସମସ୍ତେ। ଚାଲୁନ୍ ଫିର ରେସିପି ଦେଖମା। ଆଉ ଦେଖୁନ୍ ଫ୍ରେଣ୍ଡସ୍ ମାନେ, ମୁଇଁ କେନ୍ତା କରି ବନେଇଛେଁ ଯେ ଏଗର ଚପ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍, ବହୁତ ବଢ଼ିଆ ହେଇଛେ ଆଉ ବହୁତ ବଢ଼ିଆ ଟେଷ୍ଟି ବି ଥିଲା। ଯେହେତୁ ମୁଇଁ ଖାଇ ସାରଲା ପରେ ଏଟା ଭଏସ ଓଭର କରୁଛେଁ, ଆପଣମାନେ ଜାନି ପାରୁଥିବେ, ହେଥିର୍ ଲାଗି। ବହୁତ ବଢ଼ିଆ ଟେଷ୍ଟ ଥିଲା, ଆପଣମାନେ ବିଲିଭ୍ ବି କରି ନାଇଁ ପାରନ୍, ଏତେ ବଢ଼ିଆ ଲାଗୁଥିଲା ଯେ। ଦେଖୁନ୍, ଭିଡିଓ ଫାଷ୍ଟରୁ ଲାଷ୍ଟ ତକ୍ ଜାନି ପାରବେ। ଦେଖୁନ୍, ଇନ ମୁଇଁ ଏଗ୍ ନେଇ ଯାଇଛେଁ, ଏଟା ବଏଲ୍ କରିକିନା ଆଉ ଏଟାକେ କାଟି ଦେଇଛେଁ। ଆଉ ଏଟା ଛଅ ସାତଟା ଆଲୁ ସିଝେଇକିନା ନେଇ ଯାଇଛେଁ। ତାପରେ ଇନ ମୁଇଁ ଗ୍ୟାସ୍କେ ଜାଲି ଦଉଛେଁ ଆଉ ଗ୍ୟାସ୍ରେ ମୁଇଁ କଡ଼େଇ ବସେଇଦେମି। କଡ଼େଇକେ ଆମର୍ ଗରମ ହେବାକେ ଦେମା ଆଉ ଏଥିରେ ଏବେ ତେଲ୍ ଗୁଟେ ସ୍ପୁନ୍ ବାଗିର୍ ଦେମି, 1ରୁ 2 ସ୍ପୁନ୍ ଦେବେ, ବେଶୀ ତେଲ୍ର କିଛି ଜରୁରୀ ନାଇଁନ। ଯେହେତୁ ଆମେ ଖାଲି ଜଷ୍ଟ ଆଲୁକେ ଟିକେ ଫ୍ରାଏ କରିଦେମା। କଞ୍ଚା ଆଲୁ ଦେଲେ ବି ହେବା, ବାକି କଞ୍ଚା ଆଲୁ ଦେଲେ ଟିକେ ହେତ୍କି ଟେଷ୍ଟ ନାଇଁ ଆସେ, ହେଥିର୍ଲାଗି ଆମେ ଆଲୁକେ ଫ୍ରାଏ କରିଦେମା। ଦେଖୁନ୍, ଇନ ମୁଇଁ ପିଆଜ କାଟିଦେଲି, କାଟିକିନା ପକେଇ ଦେଇଛେଁ ପିଆଜ ଆଉ କଞ୍ଚା ଲଙ୍କା। ତାପରେ ଇତାର ଉପରେ ଲୁଣ ଟିକେ ଦେଇଦେମି। ଲୁଣ ଟିକେ ଦେଇଦେବେ ବେଲେ ପିଆଜ ଜଲ୍ଦି ଆମର୍ ଭାଜି ହେଇଯାଏସି, ଜଲ୍ଦି ଫ୍ରାଏ ହେଇଯାଏସି। ଦେଖୁନ୍, ପିଆଜକେ ଭାଜିଦେମା ଟିକେ ହଲକା ରେଡ୍ କଲର୍ ହେବାର୍ ତକ୍। ଆଉ ତାରପରେ ଏଥିରେ ଆମେ ସବୁ ମସଲା ମାନେ ଦେଇଦେମା, ରେଡ୍ ଚିଲି, ହଲ୍ଦି, ସବୁ ମସଲା। ବେଶୀ ମସଲା ତ କିଛି ନାଇଁ ଦଉଁ ଆମେ। ଦେଖୁନ୍, ରେଡ୍ ଚିଲି ପାଉଡର ଟିକେ ପକେଇଦେଲି ମୁଇଁ, ଆଉ ଏବେ ହଳଦୀ ପାଉଡର ଟିକେ ପକେଇଦେମି। ଭଲ୍ କରି ମିକ୍ସ କରିଦେମା ଏଟାକେ। ଆଉ ତାପରେ ଯେନ୍ ବଏଲ୍ ଆଲୁ ନେଇଛୁଁ, ସେଟାକେ ପକାମା। ଦେଖୁନ୍, ଏଥିରେ ମୁଇଁ ଟିକେ ଏଭରେଷ୍ଟର ଚିକେନ୍ ମସଲା ପକେଇ ଦଉଛେଁ, ଯେହେତୁ ଭଲ୍ ବାସ୍ନା ହେସି। ଆଉ ଏଟା ଚାଟ୍ ମସଲା ଟିକେ ପକେଇଦେଲି। ତାପରେ ଯେନ୍ ବଏଲ୍ ଆଲୁ ନେଇଛୁଁ, ସେଟାକେ ଭଲସେ ମେସ୍ କରିଦେମା, ହାତେ ଏକା ଚଟକି ଦେମା ଭଲ୍ କରି, ଆଉ ଏଥିରେ ପକେଇଦେମା। ଆମର୍ ଇନ ସାଇଡ୍ରେ, ରୋଡ୍ ସାଇଡ୍ରେ ଘର୍ ଅଛେ, ହେଥିର୍ଲାଗି ସବୁବେଲେ ଗାଡ଼ି ମଟରର ସାଉଣ୍ଡ ଆସୁଥିସି, ଆପଣମାନେ ମାଇଣ୍ଡ ନାଇଁ କରବେ। ମୁଇଁ ଭଏସ ଓଭର ଦେଲା ବେଲେ ବି ଇଟା ଏକା ଆସୁଥିସି। ଦେଖୁନ୍, ଆଲୁ ସବୁ ମିଶେଇ ଦେମା ଏବେ। ମିଶେଇ ଦେଲା ପରେ ଏବେ ଏଥିରେ ଫ୍ରେଶ୍ ଧନିଆ ପତରକେ ମୁଇଁ କାଟିକିନା ପକେଇ ଦେଇଛେଁ। ତାପରେ ଦେଖୁନ୍, ଇନ ଗୁଟେ ବାଉଲରେ ମୁଇଁ ବେସନ କାଢ଼ିଦେଲି। ଏବେ ଆମେ ଏଗ୍କେ ଡିପ୍ ଫ୍ରାଏ କର୍ମା, ହେଥିର୍ ଲାଗି ବେସନର କୋଟ୍ ଦେମା ତାର୍ ଉପରେ। ଦେଖୁନ୍, ମୁଇଁ 3-4 ଚାମଚ ବାଗିର୍ ବେସନ କାଢ଼ି ଦେଇଛେଁ। ଆଉ ଏବେ ଏଥିରେ ଲୁଣ ଟିକେ ପକେଇଦେମି। ଲୁଣ ଆମେ ଅଲରେଡ଼ି ଆଲୁରେ ଦେଇଛୁ, ହେଥିର୍ ଲାଗି ଟେଷ୍ଟ ଅନୁସାରେ ଆପଣ ଲୁଣ ଦେବେ, ଆପଣଙ୍କର ସ୍ୱାଦ ଅନୁସାରେ। ଆଉ ଅଦା ଲସୁନର ପେଷ୍ଟ ଟିକେ ପକାମା। ଅଦା ଲସୁନର ପେଷ୍ଟ ଟିକେ ଦେଲେ ଟେଷ୍ଟ ଭଲ୍ ଆସ୍ବା। ଇଟା ଅପସନାଲ୍ ହେ, ଆପଣଙ୍କର ଇଚ୍ଛା, ଆପଣ ଦେଲେ ଭଲ୍, ନାଇଁ ଦେଲେ ଭଲ୍। ଆପଣ ଚାହିଁଲେ ଆଲୁରେ ବି ଦେଇପାରବେ, କଷଲା ବେଲେ ଆଲୁ ଅଦା ଲସୁନର ପେଷ୍ଟ। ତାପରେ ଇଟାକେ ପାଣି ଦେଇକିନା ଆମେ ମିକ୍ସ କର୍ମା। ଟିକେ ଟିକେ ପାଣି ଦେଇକିନା ପହେଲା ମିକ୍ସ କର୍ମା, ନାହେଲେ ଆମର୍ ରହିଯାଏସି, ଗୁଟା ରହିଯାଏସି ଆମର୍ ସବୁ ଡ୍ରାଏ ଜିନିଷ୍ର, ବେସନର ଇନ ଗୁଲା ରହିଯିବା। ହେଥିର୍ଲାଗି ଟିକେ ଟିକେ ପାଣିରେ ଏକା ମିକ୍ସ କର୍ମା ଭଲ୍ କରି। ବେଶୀ ପାଣିଆ ନାଇଁ କରବେ, ଟିକେ ବହଳିଆ କରି ଗୁଲବେ ବେସନକେ। ତାପରେ ଇନ ଦେଖୁନ୍, ବେସନକେ ଭଲ୍ କରି ଗୁଲି ଦେଲା ପରେ ଏଥିରେ ମୁଇଁ ରେଡ୍ ଚିଲି ପାଉଡର ଟିକେ ଦେମି। ଯେହେତୁ ଟିକେ କଲର୍ ଭଲ୍ ଆସ୍ବା, ବେସନ ଟିକେ ରେଡିଶ୍ ଦିସ୍ବା, ଆଉ ଆମର୍ ଚପ୍ଟା ବି ଟିକେ ରେଡ୍ କଲର୍ ଆସ୍ବା ବୋଲିକିନା ଟିକେ ରେଡ୍ ଚିଲି ପାଉଡର ଇନ ମୁଇଁ ପକେଇଦେଲି। ଏବେ ଦେଖୁନ୍, ଆଲୁ ମୋର୍ ପୁରା ଥଣ୍ଡା ହେଇଯାଇଛେ। ଏବେ ଇ ଆଲୁକେ ଆମେ ଅଣ୍ଡାର ଉପରେ ଲଗାମା। ମୁଇଁ କେନ୍ତା କରି ଲଗଉଛେଁ ଯେ ଦେଖୁନ୍, ସବୁ କାଟି ଦେଇଛେଁ ଅଣ୍ଡା ମାନକେ ପହିଲାରୁ ଏକା। ଆଲୁକେ ଏବେ ତାର୍ ଉପରେ ଲଗେଇଦେମି ମୁଇଁ। ଦେଖୁନ୍ କେନ୍ତା କରି ଲଗାଲି ଯେ, ଟିକେ ପାଣି ହାତ ହେଇକିନା ଆଲୁକେ ଏନ୍ତା ଗୋଲ ଗୋଲ କରିକିନା ଅଣ୍ଡା ଉପରେ ଲଗେଇଦେମା। ଗୁଟେ ସାଇଡ୍ କାଟି ଦେଇଛୁଁ ଯେନ୍, ସେଟାକେ ପୁରା ଗୋଲ କରିଦେମା। ଆପଣମାନଙ୍କର ଇଚ୍ଛା, ଗୁଟେ ସାଇଡ୍ ବି ଦେଇପାରବେ, ପୁରା ଗୋଲ ବି କରିପାରବେ, ଦୁହି ସାଇଡ୍ ବି କଭର କରିପାରବେ ଆଲୁର। ବାକି ମୁଇଁ ବେଶୀ ଆଲୁ ବି ଭିତରେ ଭରବାର୍ ଲାଗି ନାଇଁ ଚାହେଁବାର୍। ଗୋଲ ଗୋଲ ଅଣ୍ଡା ବି କରିପାରବେ ଆପଣମାନେ, ଗୋଲ ଗୋଲ ଅଣ୍ଡା କରିକିନା ଆଲୁର ବି ପୁରା ଲେୟାର ଦେଇପାରବେ, ଭେରାଇଟି କରିପାରବେ ଆପଣମାନେ ଯେନ୍ତା ଚାହେଁବେ। ଦେଖୁନ୍, ମୁଇଁ ଫାଲେ ଫାଲେରେ ଅଣ୍ଡା ଅଛେ ଆଉ ଗୁଟେ ଗୁଟେ ସାଇଡ୍ରେ ମୋର୍ ଆଲୁ ଦେଇ ଦେଇଛେଁ। ସବୁକେ ଏନ୍ତା କରି ଲଗେଇଦେମା ଆମେ ସବୁ ଅଣ୍ଡାରେ। ଦେଖୁନ୍, ମୁଇଁ ଇନ ସବୁ ଅଣ୍ଡାରେ ଏନ୍ତା ଲଗେଇ ଦେଇଛେଁ। ଆଉ ଏବେ ଆମେ ବେସନରେ ଗୁଲେଇକିନା ଆମେ ଡିପ୍ ଫ୍ରାଏ କର୍ମା। ଦେଖୁନ୍, କଡ଼େଇ ମୁଇଁ ବସେଇ ଦେଇଛେଁ ଆଉ କଡ଼େଇରେ ତେଲ୍ ଦେଇ ଦେଇଛେଁ। ତେଲ୍ ଟିକେ ବେଶୀ ଦେବେ, ଯେହେତୁ ଆମର୍ ଅଣ୍ଡାଟା ଡିପ୍ ଫ୍ରାଏ କର୍ମା ଆମେ, ତ ପୁରା ବୁଡ଼ିକିନା ରହେଲେ ଏକା ଭଲ୍ ହେସି। ତାପରେ ଦେଖୁନ୍, ମୁଇଁ ଅଣ୍ଡା ସବୁକେ ଏଥିରେ ବୁଡ଼େଇ ଦଉଛେଁ, ତାର୍ ଲେୟାର ଦେଇଦେମା। ଦୁଇ ତିନିଟା ଅଣ୍ଡାକେ ଏକା ସାଙ୍ଗେ ଏକା ପକେଇ ଦେଇଛେଁ ମୁଇଁ। ଗୁଟେ ଗୁଟେ କରିକିନା ବି ଆପଣ ଆପଣମାନଙ୍କର ସୁବିଧା ହିସାବରେ କରିପାରବେ। ଦେଖୁନ୍, ତେଲ ଆମର ଇନ ଗରମ ହେଇଗଲାନ, ଟିକେ ଚେକ୍ କର୍ମା। ଅଣ୍ଡା ସବୁକେ ଆମେ ଛାଣିଦେମା। ଦେଖୁନ୍, ଟିକେ ଟିକେ ଯେନ୍ ଗ୍ୟାପ୍ ହେଇଯାଉଛେ, ସେନ ଆଉ ଟିକେ ଟିକେ ବେସନ ଲଗେଇଦେମା। ଦୁଇ ତିନିଟା ଏକା ସାଙ୍ଗେ ମୁଇଁ ଛାଣି ଦେଇଛେଁ। ଆପଣମାନେ ଚାହିଁଲେ ଗୁଟେ ଗୁଟେ ବି ଛାଣବେ। ଦେଖୁନ୍, ତାପରେ ମୋର୍ ଇଟା ପୁରା ଲାଲ୍ ହେଇଗଲାନ ଗୁଟେ ସାଇଡ୍, ମୁଇଁ ପଲଟେଇ ଦେଇଛେଁ। ତାପରେ ଦେଖୁନ୍, ଏଟାକେ ଆମେ କାଢ଼ିଦେମା। ଦେଖୁନ୍, ମୁଇଁ ଆଉ ଗୁଟେ ବି ସେନ ପକେଇଦେଲି। ଆପଣମାନେ ଛାଣବାଟା ଆପଣଙ୍କର ହିସାବରେ ଛାଣବେ, କେନ୍ତା କରି ଛାଣବେ ଯେ। ଏବେ ଦେଖୁନ୍, ପହଲାଟା ଯେନ୍ ପୁରା ଲାଲ୍ ହେଇଗଲାନ, ମୁଇଁ ଏଟାକେ କାଢ଼ିଦେମି। ଆଉ ଏନ୍ତା କରି ଏବେ ସବୁକେ ଛାଣିଦେମା। ଏନ୍ତା କରି ଛାଣବେ ଆଉ ଏଟାକେ ଗରମ ଗରମ ସସ୍ ସାଙ୍ଗେ କି ଚଟନି ସାଙ୍ଗେ ଆପଣମାନେ ଖାଇପାରବେ। ମୁଇଁ ଏଟାକେ ସସ୍ ସାଙ୍ଗେ ସର୍ଭ କରିଛେଁ। ଦେଖୁନ୍, କାଟିକିନା ବି ଖାଇପାରବେ, ଗୋଲ ଗୋଲ ବି ଖାଇପାରବେ। ମୁଇଁ ଏଟାକେ ଗୋଲ ଗୋଲ ହିଁ ସର୍ଭ କରିଛେଁ, ମତେ ଗୋଲ ଗୋଲ ଏକା। ଦେଖୁନ୍, ମୁଇଁ ଏଟାକେ ଟମାଟୋ କେଚପ୍ ସାଙ୍ଗେ ଗରମ ଗରମ ସର୍ଭ କଲି। ଆପଣମାନେ ଯେନ୍ତା ଇଚ୍ଛା ସେଥିରେ ଖାଇପାରବେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା, ଏନ୍ତା କରି ବନାବେ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍ କରିଦେବେ, ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହେମା ଗୁଟେ ନୂଆ ରେସିପିରେ, ସେତେବେଲେ ତକ୍ ଲାଗି ବାଏ ବାଏ।